ହ୍ୟାଲୋ ଭାଇମାନେ, ଫିର୍ ସେ ଆପଣମାନଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ, ଯେନ୍ଟାକି ମୁଇଁ ଆପଣମାନଙ୍କର ମିଷ୍ଟର ପୂର୍ଣ୍ଣଚନ୍ଦ୍ର। ଆପଣମାନେ ଦେଖୁଛନ୍ PMJ channel. ଚ୍ୟାନେଲ୍କେ ପହିଲି ବାର ଯଦି ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ପହିଲି ବାର ଦେଖୁଛନ୍ ଭିଡ଼ିଓକେ ଲାଇକ୍ କରିଦେବେ। ଯେନ୍ଟାକି ଏଟା ଦେଖିପାରୁଥିବେ, ଏଟା ସୋନପୁର, ଏଟା ଅଛୁ ଏବେକା ଆମେ। ଜଷ୍ଟ ନେଇ ଯାଉଁ, ଆଜି ଲାଗିଯିବାର ଦିନେ ଯାକର। ଯେନ୍ଟାକି ଏଟା ଦେଖିପାରୁଥିବେ, ଯେନ୍ଟାକି ଆମର୍ ନଦୀକେ ଏଟା ଗାଧି ଯାଉଛେ, ସୋନପୁର ନଦୀ, ଯେନ୍ଟାକି ଆପଣମାନେ ଦେଖୁଥିବେ। ଚାଲୁନ୍ ଆପଣମାନଙ୍କୁ ଦେଖାବି, ଯେନ୍ଟାକି ଆମର୍ ନଦୀଟା ଯେନ୍ ସୋନପୁରର ଆମର୍, ଯେନ୍ଟାକି ସୋନପୁର ଦେଇକି ଯେନ୍ଟାକି ଆମର ସେ ସୁବର୍ଣ୍ଣପୁରରେ ଯେନ୍ଟା ଲଟକିଛେ, ସୋନପୁର ସୁବର୍ଣ୍ଣପୁର ଯେନ୍ଟା, ଆପଣମାନଙ୍କୁ ଦେଖାବି ସେ ନଦୀଟା। ଏଟା ସେ ବାଟରେ ଏଟା ଜଷ୍ଟ ଏଟା ଅଛୁ, ଏଟା ଦେଖିପାରୁଥିବେ ଏଟା ଆପଣମାନେ। ମୁଇଁ ବ୍ୟାକ୍ କ୍ୟାମେରା କରିଦଉଛେଁ, ଆପଣମାନେ ଦେଖିବେ ଯେନ୍ଟାକି। ଆର୍ ଯେନ୍ମାନେ ଭିଡ଼ିଓକେ ପହିଲି ବାର ଦେଖୁଛନ୍, ଭିଡ଼ିଓକେ ପ୍ଲିଜ୍ ଲାଇକ୍ କରିଦେବେ। ଚାଲୁନ୍ ଆଜି ଭିଡ଼ିଓ ଷ୍ଟାର୍ଟ କର୍ମା। ଫାଇନାଲି ଦେଖୁନ୍, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରିଦେବି, ଯେନ୍ଟାକି ଆମର ନଦୀକେ ଯିବାର୍ ବାଟଟା ଏଟା। ଦେଖିପାରୁଥିବେ ଭାଇମାନେ, ଯେନ୍ଟାକି ଏଟା ଆମର ନଦୀକେ ଯିବାର୍ ବାଟଟା ଦେଖିପାରୁଥିବେ ଆପଣମାନେ, ଖାସ୍ କରିକି ଏଟା। ପାଖାପାଖି ଆମର ଏନୁ କିଲୋମିଟରଟେ ହେଇଯିବା, ଯେନ୍ଟାକି ଯେନ୍ ଏଟା କିଲୋମିଟରଟେ ଆଗର ବାଟ ହେଇଯିବା, ଯେନ୍ଟାକି ଦେଖିପାରୁଥିବେ। ଦେଖିପାରୁଥିବେ ଭାଇମାନେ, ଯେନ୍ଟାକି ଏଟା ପଲେଇ ଆସିଲୁନ ଏଟା ଛକଟେ ହେଇକି ଆମର୍ ନଦୀକେ ଯିବାର୍ ବାଟଟା ଯେନ୍ଟାକି ଆମର୍। ଏପଟେ ଦେଖିପାରୁଥିବେ, ଏଟା ବହୁତ ଦୁକାନ ମାନେ ବି ଅଛି ଯେନ୍ଟାକି ଆମର୍। ଯେନ୍ଟା ଭାଇମାନେ ଦେଖିପାରୁଥିବେ, ଏଟା କେତେ ଗୋଟେ ଖରା ହଉଛେ ଆଜି, ଦେଖିପାରୁଥିବେ। ଆଜି ଜଷ୍ଟ ଏଟା ଯାଉଛୁ ଏଟା ଏବେ ନଦୀକେ, ଏଟା ଯେନ୍ଟା ଗାଧି ଆମେ, ଦେଖିପାରୁଥିବେ। ଇନେ ଏଇଟା ଗୋଟେ ପାଖେ ଏଟା ବନ୍ଧଟେ ଅଛେ, ଯେନ୍ଟା କି ଦେଖିପାରୁଥିବେ ବହୁତ ପାଣି ଅଛେ, ହେଲେ ବହୁତ ଅପରିଷ୍କାର ହେଇଛେ। ଆପଣମାନେ ଦେଖିପାରୁଥିବେ, ମୁଁ ବ୍ୟାକ୍ କ୍ୟାମେରା କରିଦେବି, ଯେନ୍ଟା କି ଦେଖିପାରୁଥିବେ ଭାଇମାନେ, ଯେନ୍ଟା କି ବନ୍ଧଟେ ଏଇଟା ଯେନ୍ଟା ଆମର୍ ସୁବର୍ଣ୍ଣ ମେରୁ ମନ୍ଦିର ଗଲା ବେଲେ ଏଟା ଯେନ୍ଟା କି ଆମର୍ ପାଖେ ବାଟରେ ଅଛେ, ଏଟା ରାଇଟ୍ ସାଇଡ଼୍ରେ ଆମର୍ ଦେଖିପାରୁଥିବେ ବନ୍ଧଟା ଯେନ୍ଟା। ଇନର୍ ପାନି ଖରା ଦିନେ ବି ଯେନ୍ଟା କି ଆମର୍ ନାଇଁ ଶୁଖ୍ସି ବୋଲସନ୍। ଆପଣମାନେ ଦେଖୁଥିବେ ତ। ଯେନ୍ଟା ଭାଇମାନେ ଦେଖିପାରୁଥିବେ, ଆଗରେ ଅଛେ ଆମର ଏଟା ଯେନ୍ଟା କି ସୋନପୁରର ସୁବର୍ଣ୍ଣ ମେରୁ ମନ୍ଦିର, ଯେନ୍ଟା କି ଆପଣମାନେ ଦେଖୁଥିବେ। ମୁଇଁ ବ୍ୟାକ୍ କ୍ୟାମେରା କରିଦେଉଛେ, ଆପଣମାନେ ଦେଖିବେ ଯେନ୍ଟା କି ପାଖେ ଆସିଲୁ ଆମେ। ଯେନ୍ଟା ଭାଇମାନେ ଦେଖିପାରୁଥିବେ, ଏଟା ମନ୍ଦିରଟା ଯେନ୍ଟା କି ଆମର ସୁବର୍ଣ୍ଣ ମେରୁ ସୋନପୁରର ଏଟା। ଆପଣମାନେ ଦେଖିପାରୁଥିବେ। ଯେନ୍ଟା ଭାଇମାନେ ଦେଖିପାରୁଥିବେ, ଏଟା ସେ ମନ୍ଦିର ଯେନ୍ଟା କି ସୁବର୍ଣ୍ଣ ମେରୁ ଆମର ସୋନପୁରର ମହାନଦୀ ସେତୁର ସାଇଡ଼୍ରେ ଅଛେ ଏଟା, ଯେନ୍ଟା କି ଆପଣ ନଦୀକେ ଲାଗିକି ଆମର ଦେଖିପାରୁଥିବେ ଏଟା ମନ୍ଦିରଟା। ଇନେ 12 ମାସେ ଯେନ୍ଟା କି ଆମର ଭକ୍ତ ଆଇସନ୍, ଯେନ୍ଟା କି ଆପଣମାନେ ଦେଖୁଥିବେ ତ। ଏବେ ବି ଅଛନ୍ ଭକ୍ତମାନେ, ଯେନ୍ଟା କି ଆପଣମାନେ ଦେଖୁଥିବେ। ଆର୍ ଆମର୍ ଲେଫ୍ଟ ସାଇଡ଼୍କେ ଦେଖିପାରୁଥିବେ, ଏଟା ଯେନ୍ ଏଡ଼କେ ସିଧା ପଡ଼ିଛେ ବାଟଟା, ଏଟା ହଉଛେ ଆମର୍ ନଦୀକେ ଯିବାର୍ ବାଟଟା, ମହାନଦୀକେ। ତ ଭାଇମାନେ ଦେଖିପାରୁଥିବେ, ଯେନ୍ଟା କି ଆମେ ମନ୍ଦିରରୁ ଏଟା ପାର୍ ହେଇକି ଆସିଗଲୁନ। ଦେଖିପାରୁଥିବେ ମନ୍ଦିର ଆପଣମାନେ, ମନ୍ଦିର କେନ୍ତା ହେଇଛେ ଆପଣମାନେ କମେଣ୍ଟରେ ଆମକୁ ବତାବେ, ଯେନ୍ଟା କି ଭଲ୍ ହେଇଥିଲେ ଆପଣମାନଙ୍କୁ ଖାସ୍ କରିକି। ଏଟା ଦେଖିପାରୁଥିବେ ଆମର ଯେନ୍ଟା କି ନଦୀଟା, ଏଟା ଆମର ଜଷ୍ଟ ଏଟା ଏବେ ନଦୀ ଏଟା ପହଞ୍ଚି ଗଲୁନ ଏବେ, ଦେଖିପାରୁଥିବେ ସୋନପୁର ନଦୀଟା ଯେନ୍ଟା କି ଆମର। ବ୍ୟାକ୍ କ୍ୟାମେରା କରିଦେବି, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ଦେଖିପାରୁଥିବେ ଭାଇମାନେ, ଯେନ୍ଟା କି ନଦୀଟା ଆମର ପାଣି ଏବେ ତ ଗେଟ୍ ବନ୍ଦ କରବାରେ ପାଣି ଟିକେ କମଲାନ, ଦେଖିପାରୁଥିବେ ଆପଣମାନେ। ଯେନ୍ଟା ଭାଇମାନେ ଦେଖିପାରୁଥିବେ, ଏଟା ନଦୀରେ ଜଷ୍ଟ ଏଟା ପହଞ୍ଚି ଗଲୁନ ଏବେକା। ଦେଖୁଥିବେ ପାଣି କେତେ ଅଛେ ଯେ ଆମର ଏଟା ସୋନପୁର ନଦୀ, ଯେନ୍ଟା କି ଆମର ଦେଖିପାରୁଥିବେ ପାଣି ବହୁତ ଶୁଖି ଯାଇଛେ, ଯେନ୍ଟା କି ଏବେ ଗେଟ୍ ବନ୍ଦ ହେବାରେ ଏବେ ଆର୍ ପାଣି ହେତେ ନାଇଁ ନଦୀରେ। ଆର୍ ଭିଡ଼ିଓକେ ଭଲ୍ ଲାଗିଥିଲେ ଭିଡ଼ିଓକେ ପ୍ଲିଜ୍ ଲାଇକ୍ କରିଦେବେ, ଆର୍ ଚ୍ୟାନେଲ୍କେ ପହିଲି ବାର ଯଦି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଫିର୍ ନେଇକି ଆସିବି ଆପଣମାନଙ୍କର ନିକେ ଆର୍ ଗୋଟେ ନୂଆ ଭିଡ଼ିଓ। ସେ ପର୍ଯ୍ୟନ୍ତ ବିଦାୟ ଦିଅନ୍ତୁ। ବନ୍ଦେ ମାତରମ୍।